କେଁ ହେଲା ଯେ ଆମର୍ ବାବୁ ଏତ୍କିରେ କାନ୍ଦସି, ଭିଡିଓକେ ପୁରା ଦେଖୁନ୍, ଜାନବେ। ଦେଖୁନ୍, ଇଟା ଆମର୍ ଘର୍ ପଛାଡେ ଯେନ୍ଟା କି ଡାକ ବଙ୍ଗଲା ପଡା କହେସନ୍, ସେନୁ ଇଟା ଅଙ୍ଗନବାଡି କେନ୍ଦ୍ର ଅଛେ ଯେନ୍ଟା କି ଆମେ ସେନ୍କେ ଯାଇଥିଲୁ, ବାବୁର 5 ବର୍ଷ ଇଞ୍ଜେକ୍ସନ ଦେବାର ଥିଲା। 5+ ହେଲା ପରେ ଦେସନ୍ ଛୁଆକୁ। ତାର ଔଷଧ ଦେଖୁନ୍ ତ, ସେ କେନ୍ତା ଔଷଧ ହଉଛେ ଯେ ହେନ୍ତା, ସେ ନାଇଁ ଜାନିକି ମତେ ଇଞ୍ଜେକ୍ସନ ଦେବେ ବୋଲିକିରି ହେନ୍ତା ନ। ଆଉ ସେ ଭଲ୍ ସେ ଥିଲା, ପୁରା ହସୁଥାଏ, ଆଉ କେତେ ବଢିଆ ଯାଇକିରି ମସ୍ତ ବସଲା। ଆଉ ବଡମା ହଁ ବୋଲୁଥାଏ, ଜାଣା କହେଲେ ବଡମା ହଁ ଦିଅ ବୋଲୁଥାଏ। ଆଉ ଯେତେବେଲେ ଇଞ୍ଜେକ୍ସନ ଅଧା ଦେଇଛନ୍ ଆଉ ଯେନ୍ତା କାନିରେ କାନ୍ଦଲା ଯେ ଆଉ କାଣା କହେଲେ ଅଛି। ଯେନ୍ତା ହଉ ଛୁଆମାନେ ନାଇଁ କାନ୍ଦବେ କେଁ କହୁନ୍ ତ? ଇଞ୍ଜେକ୍ସନ ପଡଲା ମାନେ ହେନ୍ତା ଏନ। ଫିର୍ ବୁର୍ଥି ବୁର୍ଥା ଦେଲି ବେଲେ ଟିକେ ପରେ ଫେର୍ ଚୁପ୍ ରହେଲା ହେନ୍ତା। ବାକି ଛୁଆମାନଙ୍କୁ ଦଉଥିଲେ ଦେଖିକି ସେ ତ ଆଉ ବେଶୀ କାନ୍ଦୁଥିଲା ନ। ଆଉ କେନ୍ତା ଅଛନ୍ ଆପଣମାନେ, କମେଣ୍ଟ କରିକିରି ବତାବେ। ଆଉ ଛୁଆମାନେ କାନ୍ଦଲେ ବିଲକୁଲ ଭଲ୍ ନାଇଁ ଲାଗେ ଦେଖିବେ ତ, ହେ କି ନି କହ? ଏଇନୁ ଆସଲା ପରେ କିନି ପୁରା 2 ଦିନ ଟି ହେଲାନ ବାବୁକେ ଯେ ପୁରା ଜର୍ ହଉଛେ ନ ଯେ ନାଇଁ କହନ। ଆମକୁ ଗଲା ମାସ ଦେବାର ଥିଲା, ବାକି ତାର୍ ଦିହେ ପାହା ଭଲ୍ ନାଇଁ ଥି ବେଲେ ହେଥିର୍ ଲାଗି ନାଇଁ ଦେଇନ ଆମେ ହେନ୍ତା। ଆଉ ଏଇଟା ଏଇ ମାସ ଫେର୍ ଦେଇଦଉଁ କହେଲୁ, ଫେର୍ ଆଗକେ ଆଉ ସୁବିଧା ନାଇଁ ହୁଏ ବୁଆ ବୋଇଲୁ ଆମେ ହେଟା। କେଁ ଯେ ବେଲେ କିନି ନାଇଁ କହୁନ ଯେନ୍ତା ଲାଗିଛେ ନ, ଦେଖୁଛନ୍ ନୂଆଖାଇ ଆସୁଛେ, ସବୁ ତିହାର ବାର ଏନ୍ତା ଆସୁଛେ ନ ବେଲେ ହେଥିର୍ ଲାଗି ଏଇଟା ଘରକେ ପହଞ୍ଚି ଯାଇଥିଲୁ ଆମେ। ଆସଲୁ କି ନାଇଁ ଆସଲୁ, ତାର୍ ମୁହୁଁ ଟିକେ ଦେଖୁନ୍, କେନ୍ତା ମୁହୁଁକେ ଫୁଲେଇଛେ ଯେ ସେ। ଆସଲା କି ନାଇଁ ଆସଲା, ମତେ କାଣା କହୁଛେ, ମା କେଁ ଯେ ମତେ ଇଞ୍ଜେକ୍ସନ ଦେଲ ମା, କହୁତେ ନ ହେନ୍ତା। ଆଉ ଦେଖୁନ୍ ସେ ଆସଲା କି ଆଶା ଖାତା କିରେ ଦେଖୁଛେ, ମୁଇଁ ଇଟା ଏ, ମୋର୍ ଫଟୋ ମାନେ ଏନ୍ତା ଏ କରୁଥିଲା ନ ସେ, ହେନ୍ତା ନ। ଆଉ ନିନି ବି ଭଲ୍ ଅଛେ, ଫୋନ କରିଥିଲି ବେଲେ କିନି କଥା ଟିକେ ହେଲେ ଭଲ୍ ଲାଗ୍ସି ଦେଖିବେ ତ। ଆଉ ଶନିବାର ଦିନ ଟିକେ ଯିମୁ, ନିନିକେ ବୁଲି ବୁଲା କରି ଆସ୍ମୁ ଭାବୁଛେଁ। 15 ଦିନେ ଘାଏ ଘାଏ ନାଇଁ ଦେଖିଲେ ଭଲ୍ ଲାଗୁଛେ କେଁ ଛୁଆକେ, ହେ କି ନି କହ? ଇହାଦେ ନୂଆ ନୂଆ ବୋଲି 15 ଦିନେ ଘାଏ ଘାଏ ଯିବାର୍ ପଡୁଛେ, ନାଇଁ ହେଲେ ତେହେରୁ ମାସେ 1.5 ମାସ ଘାଏ ଘାଏ ନାଇଁ ଯିମୁ କେଁ ହେନ୍ତା। ହେନ୍ତା ନ କେତେଟା ମା ଅଛନ୍ ତ 8 ଦିନେ ଘାଏ ଘାଏ ଯାଉଛନ୍, ନ ବୁଆ ଯାଉଛନ୍, ବୁଆ ଯହ ପାଖେ ପାଖେ ଗଲେ ବି କିନି ଛୁଆ ଘର୍ ମୁହାଁ ହେଇଯାଏସି, ଜାନିଛନ୍ କେଁ? ହେଥିର୍ ଲାଗି କିନି ବେଶୀ ପାଖେ ପାଖେ କେନ୍ସି ପେରେଣ୍ଟସ୍ ବି ନାଇଁ ଯିବାର୍ କଥା। କେଁ ଯେ ବେଲେ ଘର୍ ଘର୍ ହଉଥିବେ ସେମାନେ, ବେଲେ କେନ୍ତା କରି ସେନୁ ପଢବେ କହୁନ୍ ତ? ହେନ୍ତା ନ। ଏଇଟା ଦେଖୁନ୍, ଭେଣ୍ଡି ଟିକେ କାଟି ଦଉଥିଲି ମୁଇଁ। ଭେଣ୍ଡି ଆଉ ଟମାଟର ଖଟା ହେନ୍ତା ମିଶେଇ କରସି ନ। ଭେଣ୍ଡି ପାତଲଘଣ୍ଟା ସତଲି ଦେସି ପହେଲା ଭେଣ୍ଡିକେ ମସ୍ତ ପୁରା। ଇନ ଟିକେ ବାକି ବେସନ ପକେଇଦେବେ, କେତେ ବଢିଆ ସତଲା ହେସି, ଜାନିଛନ୍ କେଁ, କୁରକୁରେ ଟାଇପ୍ ର ହେସି ହେନ୍ତା। ଆଉ ଇନ ପଛେକା ଟମାଟର ଟିକେ ଲଗେଇ ଦେସି ନ। ଆଉ ବର୍ଷା ତ ଫିର୍ ହଉଛେ ଇହାଦେ, ଯେନ୍ ଟାଇମ୍ ରେ ଭିଡିଓ ଦଉଛେଁ କହୁନ୍ ତ, ବହୁତ୍ ଟି ବର୍ଷା ହଉଛେ ନ, ଫିର୍ ସାରା ବହୁତ୍ ଟି ବର୍ଷିଛେ ବି ହେନ୍ତା। ଆଉ ସକାଲୁ ବି ବର୍ଷୁଛେ ନ। ଶ୍ରାବଣ ମାସ ନା ବର୍ଷା କେଁ କିନି କହୁନ୍ ତ। ଦେଖୁନ୍, ଆମର ଭେଣ୍ଡି ସତଲା ଟିକେ ଟିକେ ହେଇଯାଇଥିଲା ନ। ତାପରେ ମୁଇଁ ଇନ ଟିକେ ଟମାଟର ଲଗେଇ ଦେସି ହେନ୍ତା, ଆଉ ଚୁଟଚୁଟା କରିଦେସି, ଆଉ ତାପରେ ଆଲୁ ଭଜା କରବାର୍ ଲାଗି ଆଲୁକେ ଏଇଟା ଦେଖୁନ୍ ଟିକେ ବାକି ପୁରା ଫାପେ ବାକି ସିଝେଇ ଦେସି, ବେଶୀ ତ ନି। ଟିକେ ବାକି ଦେଖେଇଦେବ ନି ବଢିଆ ହେସି, ନାହେଲେ କେଚ୍ କେଚ୍ କଲା ବି ଲାଗ୍ସି ବୁଆ ହେନ୍ତା। ଆଉ ଭଲ୍ ଲାଗ୍ସି ବି। ଦେଖୁନ୍, ଆମର ପାର୍ସଲ ଗୁଟେ ପଲେଇ ଆସିଥିଲା ନ। କାଣା ହେଇଥିଲା ପାର୍ସଲ ବୋଲି ବାବୁ ଏଇଟା ଖୁଲବାର ଲାଗି ପଡିଥିଲା ହେନ୍ତା। ଆଉ ଏଇଟା ମୁଇଁ ମଗେଇଥିଲି ଗୁଟେ ଏନ୍ତା ଛୋଟ ଏନ୍ତା ସେ ଏନ୍ତା ଡ୍ର ଟାଇପ୍ ର ଗୁଟେ ମଗେଇଥିଲି। ପୂଜା ସାମାନ ରଖବାର ଥିଲା ମତେ ପୂଜା ଘରେ ବେଲେ ହେଥିର୍ ଲାଗି କିନି। ଇନୁ ସବୁବେଲେ ସେ ମୂଷା ମାନେ କେଚକେଚା କରିନଉଛନ୍, କେନ୍ କେନ୍ ଆଡେ ଢୁକି ଯାଉଛନ୍ ଯେ କିଏ ଜାନିଛି ବୁଆ। ଝିରପିଟି ମୂଷା ଇଆଡେ ସିଆଡେ କେଚକେଚା ହଉଛି ବୋଲିକିନି ଦେଖୁନ୍ ଡ୍ର ଟାଇପ୍ ର ଏନ୍ତା ବଢିଆ ଲାଗଲା ମତେ, ବହୁତ ଷ୍ଟ୍ରଙ୍ଗ ବି ଥିଲା ଆଉ ଭଲ୍ ବି ଲାଗୁଥାଏ। ଇନ ବତି ଘି ରଖବାର୍ ଲାଗି ଇଟା ମଗେଇଛେନ ହେନ୍ତା। ଆଜିର ଛୋଟି ଭିଡିଓ ଯଦି ଭଲ୍ ଲାଗବା ଲାଇକ୍ ଟେ କରବାକେ ନା ଭୁଲବେ। ଦେଖା ହେମା ନେକ୍ସଟ ଭିଡିଓରେ ଫିର୍।